ନମସ୍କାର। କିଏ ଜାନେ କାଣା ହେବା ନ୍ୟୁଜ୍ ଚ୍ୟାନେଲ୍‌କେ ମୁଇଁ ଶ୍ୱେତା ଆପଣମାନଙ୍କୁ ସ୍ୱାଗତ କରୁଛେଁ। ବରଗଡ଼ ଜିଲ୍ଲା ଅମଲିପାଲି ଗାଁନୁ ଗୋଟିଏ ଚମତ୍କାର ଘଟଣା ଘଟିଛେ। ଗୁଟେ ଯୁବକ, ଯାହାର ନାଁ ସୁବ୍ରତ ମାଝୀ, 1000 ୱାଲ୍ଟ ବିଜଲୀର ଇଲେକ୍ଟ୍ରିକ୍ ଖମାନୁ 10 ମିନିଟ୍ ଲଟକିଲା ପରେ ବି ଚମତ୍କାର ଭାବେ ବଞ୍ଚି କରି ପଲେଇଛନ୍। ଚାଲୁନ୍ ଯିମା, ଆମର୍ ସମ୍ବାଦଦାତା ତାଙ୍କର୍ ସାଙ୍ଗେ ଲାଇଭ୍ ଯୋଡ଼ି ହେଇଛନ୍। ଧନ୍ୟବାଦ ଶ୍ୱେତା। ଇଟା ହିଁ ସେ ଇଲେକ୍ଟ୍ରିକ୍ ଖମା ଏ, ଯେନୁ ସୁବ୍ରତ ବାବୁ 10 ମିନିଟ୍ ଲଟକିଲା ପରେ ବି ଚମତ୍କାର ହିସାବେ ସେ ବଞ୍ଚିକିରି ପଲେଇ ଆସିଛନ୍। ଆସନ୍, ଆମେ ତାଙ୍କର ପ୍ରତିକ୍ରିୟା ନେମା। ସୁବ୍ରତ ବାବୁ, ଆପଣ 1000 ଭୋଲ୍ଟରେ ଲଟକି ଯାଇଥିଲେ ଇଲେକ୍ଟ୍ରିକ୍ ଖମାରେ, ଆଉ ଏତେ କରେଣ୍ଟ ଆଇଲା ପରେ ଆପଣଙ୍କୁ କେନ୍ତା ଲାଗୁଥିଲା? ମାନେ ଯେତେବେଲେ ଆପଣ ଇଲେକ୍ଟ୍ରିକ୍ ଖମାରେ ଲଟକି ଯାଇଥିଲେ? ମସ୍ତ, ମସ୍ତ ଲାଗୁଥିଲା। ସୁବ୍ରତ ବାବୁ, 1000 ଭୋଲ୍ଟରେ ଯେତେବେଲେ ଇଲେକ୍ଟ୍ରିକ୍ ଖମାନୁ ଆପଣ ଲଟକି ଯାଇଥିଲେ, ଇଲେକ୍ଟ୍ରିକ୍ ଯେତେବେଲେ ଦୌଡ଼ୁଥିଲା ଆପଣଙ୍କର ଦିହେଁ, ସେତେବେଲେ କରେଣ୍ଟ ଆମକୁ କେନ୍ତା ଲାଗୁଥିଲା? ମସ୍ତ ଲାଗୁଥିଲା। ମସ୍ତ ଲାଗୁଥିଲା। ଲୋକ୍ ଇଲେକ୍ଟ୍ରିକ୍ ବାବା ବୋଲି ନାଁ ଦେଇଛନ୍, ଆଉ ଇ ନାଁ ଶୁନଲା ପରେ କେନ୍ତା ଲାଗୁଛେ? ମସ୍ତ, ବହୁତ ବଢ଼ିଆ ଲାଗୁଛେ। ଆମର୍ ପାଖେ ଗୁଟେ ପ୍ରତ୍ୟକ୍ଷ ବ୍ୟକ୍ତି ଅଛନ୍, ଆସନ୍ ତାଙ୍କର ପ୍ରତିକ୍ରିୟା ନେମା। ଆପଣ ଦେଖିଲେ କେଁ? ହଁ, ମୁଇଁ ଦେଖିଥିଲି। ଯେତେବେଲେ ପୁଆଲ ଭାର୍ ଆନୁଥିଲି, ସେ ଏନ୍ତା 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 ଛଟକୁଥିଲା ଇଲେକ୍ଟ୍ରିକ୍ ଖୁମାନ। ଆଚ୍ଛା। ବେଲେ ମୁଇଁ ପୁଆଲ ଭାର୍ ଧରିକିରି ଆଉଥିଲି। ବେଲେ ଦୁଇ ମେରା ଠୁକଲି, ବେଲେ ସେ ଛାଡ଼ିଛେ। ଆଚ୍ଛା, ଆଚ୍ଛା। ବେଲେ ଆପଣ ଦେଖିଛନ୍? ପୁରା ଦେଖିଛେଁ। Oh no! ଯାଏ ବିଲ ଦୁଇ ମେରା। ଓହୋ। ଆପଣ ଇଲେକ୍ଟ୍ରିକ୍ ଖମାରେ କେନ୍ତା କିସମେ ଲଟକିଥିଲେ? ଆଜ୍ଞା, ମୁଇଁ ଯାଉଥିଲି ଇଲେକ୍ଟ୍ରିକ୍ ଖମା ତଲେ ଗାଡ଼ଟି ଥିଲା, ଛଲଡି କରି ଲଟକି ଗଲି। ଯେ ଯେନ୍ ଢୁଡ଼ା ନଲିଆ ସବୁଆଡ଼େ ଅଛେ, ଖାଲ ଢିପ୍, ଇଟା ପ୍ରଶାସନର ଭୁଲ୍ ହେ କି ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟର ଭୁଲ୍ ହେ, ସୁବ୍ରତ ବାବୁ? ଆଜ୍ଞା, ମୁଇଁ ତ ନାଇଁ ଜାନି। ଦେଖୁଛନ୍ ତ ଗାଁ ଭିତରେ ସବୁଆଡ଼େ ଢୁଡ଼ା ଢୁଡ଼ି ସବୁ ଅଛେ। ମୋର୍ ହିସାବେ ଗାଁନୁ ଢୁଡ଼ା ନାଇନ, ଢୁଡ଼ା ଭିତରେ ଗାଁଟା ଅଛେ। ଜୟ ମା ସମଲେଇ। ଇତାର୍ ଆଗରୁ ଯେନ୍ ଭିଡ଼ିଓଟା ଥିଲା, ଗୁଟେ ହିସାବେ ଇଟା ଆମର୍ ପହଲା ଭିଡ଼ିଓ ଥିଲା। ଆଉ ଇ ପହଲା ଭିଡ଼ିଓରେ ହିଁ ଆମର୍ 500ଟା ଭ୍ୟୁ ଯାଇଥିଲା, ମାନେ ଗୁଟେ ଦିନେ। ଯେନ୍ଥିର୍ ଲାଗି ଆମର୍ ଟିମ୍ ତରଫରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଇ ହିସାବେ ଯଦି ଆପଣଙ୍କର ସପୋର୍ଟ ରହେବା, ଆଗକେ ଆମେ ଆଉ ବି ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ବନାମୁ। ଆପଣମାନେ ଆମର୍ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ସେୟାର କରୁନ୍। ଧନ୍ୟବାଦ।